ଆଜି ଦେଖାମି ଆପଣଙ୍କୁ ସମ୍ବଲପୁରୀ ଶାଢ଼ୀ ମାନେ ଏନ୍ତା ଦାମରେ ଆପଣଙ୍କୁ ଦେଖାମି ଯେ ଆପଣମାନେ ଭାବି ବି ନାଇଁ ପାରନ୍, ଏନ୍ତା କମ୍ ରେଟ୍ ବି ସମ୍ବଲପୁରୀ ଶାଢ଼ୀ ମାନେ ମିଲସି ବୋଲି, ଅରିଜିନାଲ ସମ୍ବଲପୁରୀ ଶାଢ଼ୀ ମିଲସି ବୋଲି ଭାବି ବି ନାଇଁ ପାରନ୍। ଦେଖାମି ଇହାଦେ ଆପଣଙ୍କୁ ଶାଢ଼ୀ, ସବୁ ଶାଢ଼ୀର ରେଟ୍ ମାନେ କହିଦେମି ଆପଣଙ୍କୁ, ଡିସପ୍ଲେରେ ବି ଲେଖା ହେଇଥିବା ରେଟ୍ ମାନେ ଜାନି ପାରବେ ଆପଣମାନେ। ୱାନ୍ ପିସ୍ ବି ଆପଣମାନେ ଅଲ୍ ଓଭର ଇଣ୍ଡିଆରୁ ଅର୍ଡର କରିପାରବେ, all over India home delivery କରୁଛୁ। କମ୍ ସେ କମ୍ ଏନ୍ତା ଡିଜାଇନ ମାନେ ଚାର୍ ପିସ୍, ପାଞ୍ଚ ପିସ୍ ବିହାଘର ମାନଙ୍କର ଲାଗି ବି ଅର୍ଡର ବି କରିପାରବେ। ଦେଖାମି ଇହାଦେ ଶାଢ଼ୀ ମାନେ ଆପଣଙ୍କୁ। ଆମର ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ ନାଇଁ କରା ବେଲେ ସବସ୍କ୍ରାଇବ କରି ନଉନ୍। କମ୍ ସେ କମ୍ 350 ଭିଡିଓ ଆମର ଅପଲୋଡ ହେଇ ସାରଲାନ ଆମର ଚ୍ୟାନେଲରେ, ଆମର ୟୁଟ୍ୟୁବ ଚ୍ୟାନେଲରେ, ଦେବ୍ୟାଂଶୀ କଲେକ୍ସନ ୟୁଟ୍ୟୁବ ଚ୍ୟାନେଲରେ 350ରୁ ପ୍ଲସ୍ ଭିଡିଓ ଅପଲୋଡ ହେଇ ସାରଲାନ। ସବୁ ପ୍ରକାର ଭେରାଇଟି ଭେରାଇଟି ଡିଜାଇନ ମାନେ ଦେଖବାର୍ ଲାଗି ପାଇ ପାରବେ। ଯଦି ଆପଣମାନେ ଆମର ଶାଢ଼ୀ ପରଚେଜ କରବାର୍ ଲାଗି ନାଇଁ ଚାହଁବାର ବେଲେ ବି ଡିଜାଇନ ମାନେ ସବୁ ଦେଖବାର୍ ଲାଗି ପାଇ ପାରବେ। ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ଦେଖମା ଇହାଦେ ଶାଢ଼ୀ ମାନେ, ବହୁତ ରକମ ରକମ ଡିଜାଇନ ମାନେ ଦେଖାମି ଆପଣମାନଙ୍କୁ। ଦେଖୁନ୍, ଇଟା ଗୋଟେ ଅଛେ ଡିଜାଇନ, ଏନ୍ତା ଆବା, ମିଲନ କାମ ହେଇଛେ, ଏନ୍ତା ଆବା। ଶାଢ଼ୀର ରେଟ୍ କେତେ ଥିବା ଆପଣମାନେ କହୁନ୍, କମେଣ୍ଟରେ ଜଣାହୁନ୍। ରେଟ୍ କହେମି ଆପଣମାନକେ, ଲାଷ୍ଟରେ କହେମି ରେଟ୍ କେତେ ହେବାର କଥା। ଶାଢ଼ୀ ବହୁତ ପୁରା ୟୁନିକ୍ ପ୍ରାଇସରେ ଦିଆଯିବା ଆପଣମାନଙ୍କୁ। କେତେ ଥିବା କମ୍ ସେ କମ୍ ଆପଣମାନେ କହୁନ୍, ଶାଢ଼ୀର ପ୍ରାଇସ୍ କେତେ ହେବାର କଥା? 5.5 ମିଟର ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ପୁରା ପିଓର ଅରିଜିନାଲ, ପଲିଷ୍ଟର ମିକ୍ସ ନାଇଁ ସେ, କି ଅଲଗା ଶାଢ଼ୀ ନାଇଁ ସେ। ଦେଖୁନ୍, ଶାଢ଼ୀର ରେଟ୍ କେତେ ହେବାର କଥା? 2400 ଟଙ୍କା, ଓନ୍ଲି 2400 ଟଙ୍କା ପଡ଼ବା। ଯଦି all over India home delivery ହେବା, କ୍ୟାଶ ଅନ୍ ଡେଲିଭରି ନାଇଁ ହୁଏ, ଆଗେ ପେମେଣ୍ଟ କରବା ପଡ଼ବା। ଆଉ ହୋମ୍ ଡେଲିଭରି କରା ହଉଛେ, ଯେନ୍ ଶାଢ଼ୀ ବି ନେବା ଲାଗି ଚାହିଁବେ, ଡେଲିଭରି ଚାର୍ଜେସ୍ ନାଇଁ ପଡ଼େ ଆପଣମାନଙ୍କୁ। ଡେଲିଭରି ଚାର୍ଜେସଟା ଫ୍ରି, ପୁରା free of cost, all over India। ଇଣ୍ଡିଆରେ ଯେନ୍ ବି ଅର୍ଡର କରୁଛନ୍, ଡେଲିଭରି ଚାର୍ଜେସ୍ ନାଇଁ ପଡ଼େ। ଦେଖୁନ୍, 2400 ଟଙ୍କା, ଓନ୍ଲି 2400 ଟଙ୍କାରେ ଆପଣମାନେ ଏନ୍ତି ପ୍ରକାର ଡିଜାଇନ ମାନେ ପାଇପାରବେ। ଦେଖୁନ୍, ଇଟା ଗୋଟେ ଆସଲା ଡିଜାଇନ, ସେମ୍ ଡିଜାଇନର ତାର କଲର ଅଲଗା ଆସବା। ଇ ଶାଢ଼ୀର ବ୍ଲାଉଜ ପିସ୍ ନାଇଁ ଆସେ, ବିନା ବ୍ଲାଉଜ ବାଲା ଅଛେ। ଦେଖୁନ୍, ଇଟା ବିନା ବ୍ଲାଉଜ ବାଲା ଶାଢ଼ୀ ଅଛେ, ବ୍ଲାଉଜ ପିସ୍ ଇ ଶାଢ଼ୀରେ ନାଇଁ ଆସେ। ପୁରା ପିଓର ସମ୍ବଲପୁରୀ, ଅରିଜିନାଲ ପିଓର ସମ୍ବଲପୁରୀ କଟନ ଏ, ପାଟ ନାଇଁ ସେ ଇଟା। ଦେଖମା ଆଉ ଗୋଟେ ଡିଜାଇନ, ଇଟା ଗୋଟେ ଆସମା ଏନ୍ତା ଡିଜାଇନ। ଦେଖୁନ୍, ଇଟାର ବି ତାର ରେଟଟା ବଢ଼ିଆ ଅଛେ, ପୁରା ବହୁତ ବଢ଼ିଆ ଦାମରେ ପାଇପାରବେ ରେଟ୍। ଇଟା ତାର ବଡି ଅଛେ, ଇଟା ତାର ଆଞ୍ଚଲଟା ଆସବା ଏନ୍ତା। ଦେଖୁନ୍, ଇଟାର ଦାମ ଅଛେ, ଇଟା ବି 2400 ଟଙ୍କା ହେବା, 2400 ଟଙ୍କା ଓନ୍ଲି। ଅଲ୍ ଓଭର ଇଣ୍ଡିଆରେ ହୋମ୍ ଡେଲିଭରି ହେଇପାରବା। କ୍ୟାଶ ଅନ୍ ଡେଲିଭରି ନାଇଁ ହୁଏ, ଆଗେ ପେମେଣ୍ଟ କରା ହେବା। ଯେନ୍ ଶାଢ଼ୀ ବି ନେବା ଲାଗି ଚାହେଁବେ, ଆଡ୍ରେସ ଆଉ ପେମେଣ୍ଟ ପଠେଇଦେବେ ବେଲେ ଆମକୁ, ଆମେ ଆପଣମାନଙ୍କୁ ପଠେଇଦେମା ଶାଢ଼ୀ ସମ୍ବଲପୁରୀ, ଆପଣଙ୍କର ଆଡ୍ରେସରେ ପଠେଇ ଦେଇ ପାରମା। ଦେଖୁନ୍, ଇଟା ଗୋଟେ ଆସବା ଡିଜାଇନ, ସେମ୍ ଡିଜାଇନର କଲର ଚେଞ୍ଜ ଆସବା ଇଟା। ଇଟା ତାର କଲର ଅଛେ ଦେଖୁନ୍। ଏନ୍ତା ଦାମରେ ଆପଣମାନେ କୌଣସି ଜାଗାରେ ବି ନାଇଁ ପାଇପାରନ୍। ସମ୍ବଲପୁର, ବରଗଡ଼ କୌଣସି ଜାଗାରେ ନାଇଁ ପାଇପାରନ୍। ଆମର ଦେବ୍ୟାଂଶୀ କଲେକ୍ସନରେ ପାଇପାରବେ ଶାଢ଼ୀ ମାନେ ବହୁତ ପୁରା କମ୍ ଦାମରେ। ଆପଣମାନେ ଶାଢ଼ୀ ମାନେ ଯଦି ଆମର ଏନ୍ତା ଡିଜାଇନର ଶାଢ଼ୀ ମାନେ ଯଦି ଆପଣମାନେ ପାଞ୍ଚ ପିସ୍ ଯଦି ଅର୍ଡର କରବେ, ଏକା ସାଙ୍ଗେ ପାଞ୍ଚ ପିସ୍ ନେବା ଲାଗି ଚାହିଁବେ, ଅଫର ଅଛି ଆମର ପାଖେ। ଦେଖୁନ୍, କଟନ ଶାଢ଼ୀଟେ ଫ୍ରି, ସମ୍ବଲପୁରୀ କଟନ ଶାଢ଼ୀ, 300 ଟଙ୍କାର କଟନ ଶାଢ଼ୀଟେ ଫ୍ରି। ଦେଖୁନ୍, ଇଟା 300 ଟଙ୍କା ଶାଢ଼ୀଟେ ଫ୍ରି ମିଲବା ଆପଣଙ୍କୁ। ଯଦି ପାଞ୍ଚ ପିସ୍ ସମ୍ବଲପୁରୀ ଶାଢ଼ୀ, ଯେ ମାନେ ମ୍ୟାରେଜ ସିଜନ ଅଛେ, ଆପଣ ପାଞ୍ଚ ପିସ୍, 10 ପିସ୍ ଯାହା ବି ମଗେଇ ପାରନ୍, ପାଞ୍ଚ ପିସ୍ ପ୍ଲସ୍ ଯଦି ନେବେ, କଟନ ଶାଢ଼ୀଟେ ଫ୍ରି। ଏନ୍ତା କଟନ ଶାଢ଼ୀଟେ ଫ୍ରି ଆସବା। ପାଞ୍ଚ ପିସ୍ ଯଦି ଅର୍ଡର କରବେ, କଟନ ଶାଢ଼ୀ ଫ୍ରି ଦିଆଯିବା। ଦେଖୁନ୍, ଇଟା ମାନେ ରଖା ହେଇଛେ, ପୁରା ଫ୍ରି ଅଫ୍ କଷ୍ଟରେ ଦିଆଯିବା, ପଇସା ନାଇଁ ପଡ଼େ ଆପଣମାନକେ। ଦେଖୁନ୍, ଡେଲିଭରି ଚାର୍ଜେସଟା ଫ୍ରି ଅଛେ, ପୁରା free of cost delivery, all over ଇଣ୍ଡିଆରେ ଡେଲିଭରି ଚାର୍ଜେସଟା ଫ୍ରି ହେବା। ଦେଖୁନ୍, ଏନ୍ତା ଶାଢ଼ୀ ମାନେ ଆମେ ଆପଣମାନଙ୍କୁ ଫ୍ରିରେ ବି ଦେଇ ପାରମା। ଦେଖମା, ଆଉ ଡିଜାଇନ ଅଛେ, ଆଉ ଗୋଟେ ଡିଜାଇନ ଆସବା ଏନ୍ତା। ଦେଖୁନ୍, ଏଟାର ତାର ରେଟଟା ବି କହେମି ଆପଣମାନଙ୍କୁ। ତାର ଆଞ୍ଚଲ ଆସବା, ଏଟା ତାର ବଡି ଅଛେ, ଇନ ବି ବ୍ଲାଉଜ ପିସଟା ନାଇଁ ଆସେ। ଦେଖୁନ୍, ଆମର ଚ୍ୟାନେଲରେ ବହୁତ ସାରା ଭିଡିଓ ମାନେ ଅପଲୋଡ ହଉଛେ। ଇ ଶାଢ଼ୀର ତାର ଦାମ ହେଲା ଯେନ୍ଟା ଦେଖାଲି ଇହାଦେ 2600 ଟଙ୍କା, ଓନ୍ଲି 2600 ଟଙ୍କା ପଡ଼ବା। ରେଟ୍ ଡିସପ୍ଲେରେ ବି ଲେଖା ହେଇଛେ, ଦେଖବା ଲାଗି ପାଇପାରବେ। ଏଟା ବି ଅଛେ, ଦେଖୁନ୍, ଏଟା ବି ଆସବା ହେନ୍ତା 2600 ଟଙ୍କା ପଡ଼ବା, ଓନ୍ଲି 2600 ଟଙ୍କା, 2600 ଟଙ୍କା, ପିଓର ସମ୍ବଲପୁରୀ କଟନରେ ଅଛି। ଏଟା ମିକ୍ସ ଶାଢ଼ୀ ନୁହେସେ। ଦେଖୁନ୍, ଏନ୍ତା ହେବା। ଇ ଶାଢ଼ୀରେ ବ୍ଲାଉଜ ପିସଟା ନାଇଁ ଆସେ, ବିନା ବ୍ଲାଉଜ ବାଲା ଅଛେ। ଯଦି ବ୍ଲାଉଜ ପିସ୍ ଯଦି ନେବା ଲାଗି ଚାହିଁବେ, ନେଇ ପାରବେ ବ୍ଲାଉଜ ପିସ୍। ଏଟା ସେମ୍ ଡିଜାଇନ ଅଛେ, ସେମ୍ ଡିଜାଇନ, ଏନ୍ତା ଡିଜାଇନ ମାନେ ସେମ୍ ସେମ୍ ଡିଜାଇନ ଯଦି ପାଞ୍ଚ ପିସ୍, 10 ପିସ୍ ବି ନେବା ଲାଗି ଚାହିଁବେ ବେଲେ ନେଇ ପାରବେ। ବିହାଘର ମାନଙ୍କର ଲାଗି ପାଞ୍ଚ ପିସ୍, 10 ପିସ୍ ଅର୍ଡର କରସନ୍ ବହୁତ କଷ୍ଟମର ମାନେ, ନେଇ ପାରବେ ଶାଢ଼ୀ ମାନେ। ଏନ୍ତା ଆସବା ଦେଖୁନ୍, ଏଟା ବି ବ୍ଲାଉଜ ପିସ୍ ଇନ ନାଇଁ ଆସେ, ବିନା ବ୍ଲାଉଜ, ରେଡ୍ ବର୍ଡର ଅଛେ, ଗ୍ରୀନ କଲର ଟାଇପରେ ଅଛେ। ଦେଖୁନ୍, ଏଟା ବି ଆସବା ଆପଣମାନଙ୍କୁ ଓନ୍ଲି କେତେ ଟଙ୍କା? 2300 ଟଙ୍କା, 2300 ଟଙ୍କା, ଓନ୍ଲି 2300। ଦେଖୁନ୍, ଏଟା ବି ଆସବା ଏନ୍ତା ଡିଜାଇନ, ଏଟା ବି ଅଛେ 2300 ଟଙ୍କା। ଦେଖୁନ୍, ପୁରା ବହୁତ ବଢ଼ିଆ ବଢ଼ିଆ ଡିଜାଇନ ଶାଢ଼ୀ ମାନେ। ଦେଖୁନ୍, ଆପଣମାନେ ଅର୍ଡର କରୁନ୍ ଆଜ୍ଞା, କାଣା ଦେଖୁଛନ୍ ଆପଣମାନେ? ଆମର ଚ୍ୟାନେଲକେ ଯାଉନ୍, ଦେଖୁନ୍ ଆଉ ଅର୍ଡର କରୁନ୍। ବହୁତ ଭଲ ଭଲ ଡିଜାଇନ ଶାଢ଼ୀ ମାନେ ଆପଣମାନଙ୍କୁ କମ୍ ଦାମରେ ଦଉଛୁଁ, ବହୁତ କମ୍ ଦାମରେ, କମ୍ ସେ କମ୍ ଏନ୍ତା ରେଟ୍ରେ ପାଇ ବି ନାଇଁ ପାରନ୍। ଦେଖୁନ୍, ଏଟା ଗୋଟେ ଅଛେ, କେତେ ଟଙ୍କା ଥିବା ଏ ଶାଢ଼ୀ କହୁନ୍ ଆପଣମାନେ? ଏ ଶାଢ଼ୀ ମାନେ ତ 2500, 2600 ବିକୁଛନ୍, ସମସ୍ତେ ଅନଲାଇନରେ ବିକୁଛନ୍। ଦେଖୁନ୍, ପୁରା ବଢ଼ିଆ ଶାଢ଼ୀ, କେତେ ଥିବା ଦାମ? ଓନ୍ଲି 1950 ଟଙ୍କା, 1950, 2000 ବି ନାଇଁ ସେ, 1950। Delivery charges free, delivery charges free, offer ଅଛେ। ଦେଖୁନ୍, ଏଟା ବି ଅଛେ 1950, 2950 ଓନ୍ଲି। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ। ଏଟା ବି ଅଛେ, ସେମ୍ ରେଟ୍, 1950 ଟଙ୍କା ଓନ୍ଲି। କମ୍ ଦାମରେ 5.5 ମିଟର ଶାଢ଼ୀ, ସବୁ 5.5 ମିଟର, ପିଓର କଟନ ସମ୍ବଲପୁରୀ। ଦେଖୁନ୍, ଏଟା ଅଛେ, ଏନ୍ତା ହେବା ଦେଖୁନ୍। ଆପଣଙ୍କର ପସନ୍ଦ ଆଉଛେ, ଅର୍ଡର କେନ୍ତା କରବେ କହେମି ଆପଣମାନଙ୍କୁ। ଯଦି ପସନ୍ଦ ଆଉଛେ ଶାଢ଼ୀ, ଅର୍ଡର କରବା ଲାଗି ଚାହେଁବେ, ଆମର ନମ୍ବର ଦିଆହେଇଛେ ସାଇଡ୍‌ରେ, ହ୍ୱାଟ୍ସଅପ୍ ନମ୍ବର ଦିଆହେଇଛେ। ହ୍ୱାଟ୍ସଅପ୍ ନମ୍ବରରେ ଆପଣମାନେ ସ୍କ୍ରିନଶଟ ନେବେ ଶାଢ଼ୀର, ଯେନ୍ଟା ବି ପସନ୍ଦ ଆଇବା, ସେ ଶାଢ଼ୀର ସ୍କ୍ରିନଶଟ ନେବେ ଆର୍ ପଠାବେ ଆମକୁ। ଆଉ ହ୍ୱାଟ୍ସଅପ୍‌ରେ ପଠେଇକରି ଅର୍ଡର କରିପାରବେ। ଆପଣ ଆଡ୍ରେସ୍ ପଠେଇଦେବେ, କଲ୍ କରବେ, ବୁଝବେ, ଶାଢ଼ୀ ଅର୍ଡର କରବାର ଅଛେ ବୋଲି କହେବେ, ଆମେ ପଠେଇଦେମୁ ଆପଣମାନଙ୍କୁ। ଏଇଟା ସବୁ ଦେଖା ହେଲା ଆପଣଙ୍କୁ 1950 ଟଙ୍କା ଓନ୍ଲି। ଆଉ ଏଇଟା ଦେଖମା କେତେ, ଏଇଟା ଦେଖମା ଶାଢ଼ୀ ସମ୍ବଲପୁରୀ, ଏଇଟା ବି ଅଛେ। ଦେଖୁନ୍, ଏଇଟା ତାର ଆଁଚଲ ଆସବା, ଏଟା ତାର ବଡି ଆସବା ଏନ୍ତା। ଶାଢ଼ୀ କେତେ ଥିବା? 1500 ଟଙ୍କା ଓନ୍ଲି, ଓନ୍ଲି 1500 ଟଙ୍କା, 1500 ଟଙ୍କା ଓନ୍ଲି। 5.5 ମିଟର ଶାଢ଼ୀ, ଲମ୍ବା ଚଉଡ଼ା ଛୋଟ ନାଇଁ ଆସେ ପୁରା। ଦେଖୁନ୍, ଏଇଟା ବି ଅଛେ 1500 ଟଙ୍କା, ଓନ୍ଲି 1500। ଦେଖୁନ୍, ପୁରା ବଢ଼ିଆ ଶାଢ଼ୀ, ପୁରା ମସ୍ତ ଶାଢ଼ୀ ଅଛେ, ସମ୍ବଲପୁରୀ ଶାଢ଼ୀ ମାନେ କମ୍ ଦାମରେ ପାଇପାରବେ ଶାଢ଼ୀ ମାନେ। ଆମର ଚ୍ୟାନେଲ୍‌କେ ଆପଣମାନେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲେ କାଣା କି ଆମର ଚ୍ୟାନେଲ୍, ଆମର ଭିଡ଼ିଓରେ ଯେନ୍ଟା ବି ଅପଲୋଡ୍ କରୁଛୁଁ, ଆପଣମାନେ ଦେଖବାର୍ ଲାଗି ପାଇପାରବେ। ଦେଖୁନ୍, ଏଇଟା ବି ଅଛେ। ଏବେ ତ ମ୍ୟାରେଜ୍ ସିଜନ୍ ଆସିଗଲା, ବହୁତ ବଢ଼ିଆ ବଢ଼ିଆ ଡିଜାଇନର ଶାଢ଼ୀ ମାନେ ରେଗୁଲାର ଆସବା ଭିଡ଼ିଓ ମାନେ, ଆପଣମାନେ ଦେଖବାର୍ ଲାଗି ପାଇପାରବେ। ଆଉ ଆମର ଚ୍ୟାନେଲ୍‌ରେ ରେଗୁଲାର ଏଖା ଭିଡ଼ିଓ ମାନେ ଅପଲୋଡ୍ ହଉଛେ ଅଲରେଡ଼ି, ଯାଇକରି ଦେଖିପାରବେ। ଯେଉଁ ଆପଣମାନେ ଦେଖୁନ୍ ଶାଢ଼ୀ କେନ୍ ପ୍ରାଇସ୍‌ରେ ମିଲି ପାରୁଛେ। ଯଦି ଆପଣମାନେ ଯଦି ଆମର ଅନଲାଇନରେ ଯଦି ନାଇଁ ଘିନବାର ବେଲେ ବି ଆପଣମାନେ ଦେଖି ଦେଖୁନ୍ ରେଟ୍, ଅଲଗା ଜାଗାରେ ଯେନେ ଘିନବେ ବି ଆପଣମାନେ ଜାଣିପାରବେ। କମ୍ ସେ କମ୍ ଇ ଶାଢ଼ୀର ରେଟ୍ କେତେ ଥିବା, କେତେ ଥିବା କହୁନ୍? 3500 ଟଙ୍କା ଓନ୍ଲି, 3500 ଟଙ୍କା ଓନ୍ଲି, ଓନ୍ଲି 3500 ଟଙ୍କା। ବ୍ଲାଉଜ ପିସ୍ ଆସବା ଶାଢ଼ୀରେ। ଦେଖୁନ୍, ଏଇଟା ବ୍ଲାଉଜ ପିସ୍ ଅଛେ, ଦେଖୁନ୍, ଏନ୍ତା ଆସବା, ଓନ୍ଲି 3500 ଟଙ୍କା। ଇ ଶାଢ଼ୀ ମାନେ ବିକ୍ରି ହଉଛେ 4000 ଟଙ୍କାରେ ଅନଲାଇନରେ, 4000 ଟଙ୍କାରେ ବିକ୍ରି ହଉଛେ। ଆମକୁ 500 ଟଙ୍କା ପୁରା ଡିସକାଉଣ୍ଟରେ ଦିଆ ହଉଛେ। ଦେଖୁନ୍, ପୁରା ବଢ଼ିଆ ରେଟ୍, ପୁରା ହୋଲସେଲ ପ୍ରାଇସ୍‌ରେ ପାଇପାରବେ ରେଟ୍ ମାନେ। ଦେଖୁନ୍, ଏଇଟା ଅଛେ ଓନ୍ଲି 3500 ଟଙ୍କା, 3500 ଟଙ୍କାରେ ପାଇପାରବେ। ବ୍ଲାଉଜ ପିସ୍ ବାଲା ମିଲନ କାମ ହେଇଛେ, ଧଡ଼ିରେ ତାର ମିଲନ ଅଛେ। ଦେଖୁନ୍, ଇ ଶାଢ଼ୀ ବି ଦେଖୁନ୍, ଶାଢ଼ୀ କେତେ ଥିବା? କମ୍ ସେ କମ୍ ମାର୍କେଟରେ 6000 ଟଙ୍କା ବିକୁଛନ୍। ଦେଖୁନ୍, ଏନ୍ତା ଆସବା। ଏଟା ତାର ଆଁଚଲ ଅଛେ, ତାପରେ ଏଟା ତାର ବ୍ଲାଉଜ ପିସ୍ ଆସିଯିବା, ଏଟା ତାର ବ୍ଲାଉଜ ପିସ୍ ଅଛେ। କେତେ ଥିବା ରେଟ୍? ରେଟ୍ କେତେ ଥିବା? 5300 ଟଙ୍କା ଓନ୍ଲି, 5300। 5300ରେ ଆପଣ ଯେତେ ପିସ୍ ବେଲେ ସେତେ ପିସ୍ ଦେଇପାରମି ଆପଣମାନଙ୍କୁ। ଆଉ ଗୋଟେ ଦେଖମା ଡିଜାଇନ, ଏଟା ଅଛେ ବ୍ଲାକ୍, ମିଲନ କାମ ହେଇଛେ ବଡିରେ, ବାନ୍ଧ କାମ ଅଛେ, ଅରିଜିନାଲ ଶାଢ଼ୀ। ଏଟା ଅରିଜିନାଲ ବାନ୍ଧ ଶାଢ଼ୀ ମାନେ ଅଛେ, ଆଠବାଡ଼ିଆ ଧଡ଼ି ହେଇଛେ। ଦେଖୁନ୍, ପୁରା ବାନ୍ଧ ମିଲନ କାମ ହେଇଛେ ପୁରା ବଡି ସାରା। ଏଟା ତାର ଆଁଚଲ ଆସବା ଏନ୍ତା, ଏଟା ବ୍ଲାଉଜ ପିସ୍ ଆସିବା। ଶାଢ଼ୀର ଦାମ କେତେ ଥିବା ଆପଣମାନେ କହୁନ୍, କେତେ ଥିବା କମ୍ ସେ କମ୍? ଏଟା ବି ଅଛେ 5200 ଓନ୍ଲି, 5000 ଟଙ୍କା 200, 5200 ଟଙ୍କା। ପୁରା ବହୁତ ଭଲ ଭଲ ଡିଜାଇନର ଶାଢ଼ୀ ମାନେ ଆପଣମାନେ ପାଇପାରବେ। ଆମର ଚ୍ୟାନେଲ୍‌କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଆମର ଚ୍ୟାନେଲ୍‌କେ ଯାଇକରି ଦେଖୁନ୍ ଶାଢ଼ୀ ମାନେ କେନ୍ ପ୍ରାଇସ୍‌ରେ ଦିଆଯାଉଛେ ଆପଣମାନଙ୍କୁ, ଆଉ ଅର୍ଡର ବି କରୁନ୍। All over India home delivery କରସୁଁ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ 2019ରୁ, 2018ରୁ ଚାଲୁଛେ। ପୁରା ରେଗୁଲାର ଭିଡ଼ିଓ ମାନେ ଆପଣମାନଙ୍କୁ ଦଉଛୁଁ, ଆଉ ଅନଲାଇନ୍ ଅର୍ଡର ବି ହଉଛେ, ରେଗୁଲାର ହଉଛେ। ଆପଣଙ୍କୁ ଦେଖାମି ଆଜି, ଆଗେ ମୁଇଁ କେନ୍ ଜାଗାରେ ଭିଡ଼ିଓ ବନେଇଥିଲି, ଆଉ ଏବେ କେନ୍ ଜାଗାରେ ଭିଡ଼ିଓ ବନେଇଥିଲି, ଆପଣଙ୍କର ଲାଗି ଏଖା ଇଟା ହେଇଛେ, ଆଉ ଦେଖାମି ଆପଣମାନଙ୍କୁ। ଆଜି କେତେ ଅର୍ଡର ଆସି ମୋର ଚ୍ୟାନେଲ୍‌ରେ ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ଏଇଟା ମାନେ ସବ୍ ପଠା ହେଇଛେ, ସୁନ୍ଦରଗଡ଼ ଯାଇଛେ, 2000, ସବୁ ପୁରା ମୋର୍ ନା ସବୁ ପୁରା ଡିଟେଲ୍ସ ରଖ୍ସି, ଲେଖିକରି ରଖ୍ସି। ଦେଖୁନ୍, ଏଇଟା ମାନେ ସବ୍ ପାର୍ସଲ ମାନେ ପଠା ହେଇଛେ ପୁରା ଅଲ୍ ଓଭର ଇଣ୍ଡିଆ। ଇଣ୍ଡିଆରେ ଏନ୍ତା କେନ୍ସି ଜାଗା ନାଇଁ ନା ଯେ ମୋର୍ ଡେଲିଭର ନାଇଁ ହେବାର୍ ବୋଲି। ଦେଖୁନ୍, ଏଟା ସବୁ ପୋଷ୍ଟାଲରେ, ତାପରେ କୋରିୟରରେ ଅଲ୍ ଓଭର ଇଣ୍ଡିଆ ପଠା ହେସି। ଏଇଟା ଦେଖୁନ୍, ସବୁ ଅଛେ ପୁରା ଡେଲିଭର ଅଲ୍ ଓଭର ଇଣ୍ଡିଆ ହେବା। ଆପଣମାନେ ଦେଖୁନ୍, ଯେନ୍ଟା ବି ଆମର ଶାଢ଼ୀ ପସନ୍ଦ ଆଉଛେ, ସ୍କ୍ରିନଶଟ ନଉନ୍ ଆର୍ ପଠାଉନ୍। ପୁରା ପୋଷ୍ଟାଲରେ ପଠା ହେସି, ପୁରା ଅଲ୍ ଓଭର ଇଣ୍ଡିଆ। ଇଣ୍ଡିଆରେ ଏନ୍ତା କୌଣସି ଜାଗାରେ ନାଇଁ ନ ଯେ ନାଇଁ ପଠାବାର ବୋଲେ। ଦେଖୁନ୍, ଏ ସବ୍ ପୋଷ୍ଟାଲର ଇଟା ମାନେ ଅଛେ। ଦେଖୁନ୍, ପୁରା ଅଲ୍ ଓଭର ଇଣ୍ଡିଆ ହଜାର ହଜାର ଶାଢ଼ୀ ମାନେ ରେଗୁଲାର ଅର୍ଡର ହଉଛେ। ଆପଣମାନେ ବି ଅର୍ଡର କରୁନ୍, ଅର୍ଡର କରବା ଲାଗି ନାଇଁ ଡରୁନ୍। ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ସବସ୍କ୍ରାଇବ୍ କରବା ନାଇଁ ଡରୁନ୍। ସବସ୍କ୍ରାଇବ୍ କରବେ, ଆପଣମାନଙ୍କୁ କଟନ ଶାଢ଼ୀ ମାନେ ଫ୍ରିରେ ଦିଆଯିବା। ଏବେ ଅଫର ଆସଲା କଟନ ଶାଢ଼ୀ। ସବସ୍କ୍ରାଇବ୍ କରବେ, ସେୟାର କରବେ ଆମର ଚ୍ୟାନେଲ୍‌କେ ବେଲେ ଆପଣମାନଙ୍କୁ ଲାଗି କଟନ ଶାଢ଼ୀ ମିଲବା ଫ୍ରିରେ। ଦେଖୁନ୍, ଦୁକାନକେ ଆସବେ, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ ବେଲେ ଆପଣମାନଙ୍କୁ କଟନ ଶାଢ଼ୀ ଦିଆଯିବା। ଦେଖୁନ୍, ଏଇଟା ମାନେ ଫ୍ରିରେ ଦିଆଯିବା ୱାନ୍ ପିସ୍। ନୂଆ ଅଫର ଷ୍ଟାର୍ଟ ହେଇଗଲା, ବହୁତ ଅଫର ମାନେ ଏନ୍ତା ଆସବା। ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଗିଭ୍ ଆୱେ ଷ୍ଟାର୍ଟ ହେବା, ସମ୍ବଲପୁରୀ ଶାଢ଼ୀ ଗିଭ୍ ଆୱେ କରାଯିବା। ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥଉନ୍, କେବେ ଷ୍ଟାର୍ଟ ହେବା ଭିଡ଼ିଓ ଦେଖିକରି ଆପଣମାନେ ପାର୍ଟିସିପେଟ୍ କରିପାରବେ। ଦେଖୁନ୍, ଏଇଟା ମାନେ ଶାଢ଼ୀ ମାନେ ଫ୍ରିରେ ମିଲି ପାରବା, କଟନ ଶାଢ଼ୀ ମାନେ ଏଇଟା ମାନେ ଫ୍ରିରେ ମିଲବା। ଆପଣମାନେ ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ସେୟାର କରବେ ବେଲେ। ଦେଖୁନ୍, ଏନ୍ତା ଆସବା। ଦେଖୁନ୍, ଏନ୍ତା ଡବଲ ଧଡ଼ି ଶାଢ଼ୀଟେ ତିନିଟା ସମ୍ବଲପୁରୀ ଶାଢ଼ୀ ଗିଭ୍ ଆୱେ କରାଯିବା। ଆସବା ନେକ୍ସଟ ମାସରୁ ଷ୍ଟାର୍ଟ ହେବା, ଡିସେମ୍ବରରୁ ଷ୍ଟାର୍ଟ ହେବା, ଡିସେମ୍ବର 1ରୁ ଷ୍ଟାର୍ଟ ହେଇଯିବା। ଦେଖୁନ୍, ଏଇଟା ଅଛେ ଏନ୍ତା ସମ୍ବଲପୁରୀ ଶାଢ଼ୀ ଗିଭ୍ ଆୱେ କରାଯିବା। ତିନିଟା ପାର୍ଟିସିପେଟ୍‌କୁ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ବାଛିକରି ଦିଆଯିବା, ଗିଭ୍ ଆୱେ କରାଯିବା। ଆମର ଚ୍ୟାନେଲ୍‌କେ ଆପଣମାନେ ସବସ୍କ୍ରାଇବ୍ କରିଥଉନ୍, ସବସ୍କ୍ରାଇବ୍ କରବା ନାଇଁ ଭୁଲୁନ୍, ହୁଏତ ଆପଣମାନେ ବି ୱିନର ହେଇପାରବେ। ଦେଖୁନ୍, ଆମର ବେଷ୍ଟ, ଆମର ବେଷ୍ଟ ଯେ ମାନେ ଭିଉଅର୍ସ ମାନକେ ଶାଢ଼ୀଟା ମିଲବା, ଡବଲ ଧଡ଼ି ବାଲା, 6000 ଟଙ୍କା ଶାଢ଼ୀ, ତିନଟା ଶାଢ଼ୀ ମିଲବା ଫ୍ରିରେ। ଆମର ଚ୍ୟାନେଲକେ ଆପଣମାନେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରବାର ନାଇଁ ଭୁଲୁନ୍। ଦେଖୁନ୍।